ହେ ମୋହନ, ଦେଇଥିବାର କଥା କାଏଁ ଭୁଲି ଗଲନ। ହେ ମୋହନ, ଦେଇଥିବାର କଥା କାଏଁ ଭୁଲି ଗଲନ। ସମାନ କାମକେ ସମାନ ଦରମା ଦେମୁ ବୋଲି ଭୋଟ ମାଗିଥିଲ। ଏବେ ଗୁରୁ ନିଜର ଅସଲିୟତ ରୂପ କାଏଁ ଦେଖେଇ ଦେଲ, ଆମକୁ ଠକି ଦେଲନ। ହେ ମୋହନ, ଦେଇଥିବାର କଥା କାଏଁ ଭୁଲି ଗଲନ। ହେ ମୋହନ, ଦେଇଥିବାର କଥା ଟିକେ ହେତୁ କରନ। ସୋ ହାଇ ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନେ ମା ସମଲେଇ ଆଉ ପ୍ରଭୁ ଜଗନ୍ନାଥଙ୍କ କୃପାରେ ବହୁତ ଭଲରେ ଥିବ, ଆଉ ନିଜର ଶିକ୍ଷକ ପ୍ରବୃତ୍ତି ବା ନିଜର ଶିକ୍ଷକତାକେ ନେଇକିରି ସମସ୍ତେ ଗର୍ବ ଅନୁଭବ କରୁଥିବ, ଆଉ ନିଜର ଶିକ୍ଷାଦାନକେ ବହୁତ ଗୁରୁତ୍ୱ ବା ମହତ୍ୱ ଦଉଥିବ, ଆଉ ନିଜର ବା ଆମର୍ ସମାଜର ବା ଆମର୍ ରାଜ୍ୟର, ଦେଶର ଭବିଷ୍ୟତ ଗଢ଼ବାରେ ନିଜର ଯୋଗଦାନ ବହୁତ ଭାବରେ ଆପଣମାନେ ଦଉଥିବ। ଯାହା ବି ହଉ, ଆମର୍ ଗୁଟେ ସମସ୍ୟା ଥିଲା ଯେ କେନ୍ତା କରି ଆମେ ଜବ୍ଟେ ପାଏମା। ବହୁତ ଦିନ 2023ର ରିକ୍ରୁଟମେଣ୍ଟ କାହିଁ ଯାଇକିରି 2024 ସରି ଆଏଲାନ। ପ୍ରୋସେସ୍ ଲିଙ୍ଗରିଂ ହେଇ ହେଇ ଚାଲିଛେ, ବିଭିନ୍ନ ପ୍ରକାର କେସ୍ ମାନେ ନୂଆ ନୂଆ ଦର୍ଜ ହଉଛେ, ସରକାର ବି ଖେଲୁଛନ୍, ଆର୍ ବିଭିନ୍ନ ପ୍ରକାର ସମସ୍ୟା ମାନେ ଉପୁଜୁଛେ। ଯାହା ବି ହଉ, ସେ ସମସ୍ୟାର ଦିନେ ସମାଧାନ ବା ଅନ୍ତ ହେଇଗଲା, ସମାଧାନ ହେଇଗଲା। ସମସ୍ତେ ନିଜ ନିଜର ପ୍ରିଫରେନ୍ସ ହିସାବରେ ନିଜ ନିଜର ସ୍କୁଲରେ ବା ବାଇ ଡିଫଲ୍ଟ ଯେନ୍ତା ବି ହଉ, ସିଷ୍ଟମ୍ ଜେନେରେଟେଡ୍, ଯେନ୍ ପ୍ରିଫରେନ୍ସରେ ଆପଣଙ୍କର ମିଲବାର କଥା ସେ ଜାଗାରେ ମିଲଲା, ଆପଣମାନେ ଜଏନ୍ କଲେ। ଆଉ ଶିକ୍ଷାଦାନ ବି ମୋର ଆଶା ତଥା ଦୃଢ଼ ବିଶ୍ୱାସ ଯେ ନିଶ୍ଚିତ ଭାବରେ ଆପଣମାନଙ୍କର ଜଏନିଂ ଦ୍ୱାରା ସେ ସ୍କୁଲରେ ଶିକ୍ଷାଦାନ ବହୁତ ଜୋରସୋରରେ ଚାଲିଥିବା, ଯେହେତୁ ନୂଆ ଜୋଶ, ନୂଆ କିଛି ଥଟ୍ସ, ନୂଆ କିଛି କ୍ରିଏଟିଭିଟି, ନୂଆ ଆଇଡ଼ିଆଜ, ଏସବୁ ନେଇକିରି ଯେହେତୁ ସ୍କୁଲରେ ଆପଣମାନେ ମାନେ ଜଏନ୍ କରିଛନ୍, ମାନେ ଏତେ ଦିନର ଯେନ୍ ଏନର୍ଜି ଷ୍ଟୋର୍ ହେଇକିରି ଥିଲା, ସେ ଏନର୍ଜିକେ ଠିକ୍ ଜାଗାରେ ବା ଶିକ୍ଷାଦାନରେ ଆପଣମାନେ ନିୟୋଜିତ ବା ବିନିଯୋଗ କରୁଥିବେ ନିଶ୍ଚିତ ଭାବରେ। ଆଉ ସେନର୍ ସେ ସ୍କୁଲର ଛୁଆମାନେ ବା ସେ ସ୍କୁଲର ଆଗାମୀ ପିଢ଼ି ବା ଭବିଷ୍ୟତ ଆର୍ ଟିକେ ଭଲସେ ବନି ପାରବା ବୋଲିକିରି ଆପଣମାନେ ନିଶ୍ଚୟ ଚେଷ୍ଟିତ ଥିବେ। ଆଉ ମୁଇଁ ଇଟା ଗ୍ୟାରେଣ୍ଟି ଦେଇକିରି କହେମି ଯେ ଆପଣ ଏତ୍କି ଲକ୍ଷେ ପିଲା ବା 96,000 ପିଲାଙ୍କରନୁ ପରୀକ୍ଷା ଦେଇକିରି ଆପଣ 10-12 ହଜାର ସିଲେକ୍ଟ ହେଇକିରି ଆପଣମାନେ ଯୋଗଦାନ କରିଛନ୍, ମାନେ ନିଶ୍ଚିତ ଭାବରେ ଆପଣମାନଙ୍କର ପାଖରେ ବହୁତ ଟ୍ୟାଲେଣ୍ଟ ବି ଥିଲା, ଆରୁ ବହୁତ ଦିନର ମାନେ 5 ବର୍ଷ, 6 ବର୍ଷନୁ କିଏ ଅପେକ୍ଷା କରିଥିଲ ଯେ ନିଶ୍ଚିତ ଭାବରେ କେନ୍ ଜାଗାରେ ଗୁଟେ ମୋର୍ ଏନର୍ଜିକେ ୟୁଜ୍ କରମି ବୋଲିକିରି, ତ ସେ ଜାଗା ପ୍ରପର୍ ଜାଗା ମିଲିଛେ। ଜୋରସୋରରେ ଆପଣମାନେ ଶିକ୍ଷାଦାନ ଦଉଥିବେ, ଛୁଆମାନେ ବି ଭଲସେ ପଢ଼ି ପାରୁଥିବେ। ଆପଣମାନେ ଯୋଗଦାନ କରବାର ଦ୍ୱାରା ଆପଣଙ୍କର ଅଫିସର ଷ୍ଟାଫ୍ ଏଜ୍ ୱେଲ୍ ଏଜ୍ ଆମର୍ ଷ୍ଟୁଡେଣ୍ଟ ମାନେ ବି, ତାଙ୍କର୍ ସାଙ୍ଗେ ତାଙ୍କର୍ ଯେନ୍ ଗାର୍ଡିଆନ୍ ମାନେ ବା ପ୍ୟାରେଣ୍ଟସ୍ ମାନେ ବି ବହୁତ ଖୁସି ଥିବେ ଯେ ନୂଆ ଟିଚର୍ ଆଇଛନ୍, ନୂଆ ଉର୍ଜା ନେଇକିରି ଆର୍ ନୂଆ ଟ୍ୟାଲେଣ୍ଟ ବା ନୂଆ କ୍ରିଏଟିଭିଟି, ନୂଆ ଆଇଡ଼ିଆରେ, ନୂଆ ଟେକ୍ନୋଲୋଜି ବା ନୂଆ କିଛି ମାନେ ଆଇଡ଼ିଆ ନେଇକିରି ଛୁଆମାନଙ୍କର ଭବିଷ୍ୟତ ଗଢ଼ୁଛନ୍ ବୋଲିକିରି ସେମାନେ ବି ଖୁସି ଥିବେ। ତ ଇଟା ଗଲା ଆମର୍ ଗୁଟେ ସାଇଡ୍। ଆର ସାଇଡ୍ ଯେ ସରକାର ଆଗରୁ ବି ଯେନ୍ ସରକାର ଯେନ୍ତା ଶିକ୍ଷକ ମାନକେ ଭୁଆଁ ବୁଲଉଥିଲେ ଯେ ଶିକ୍ଷକମାନଙ୍କର କିଛି ବି ଆମର୍ ସୁବିଧା ନାଇଁ କରିକିରି ସେମାନଙ୍କୁ ହଇରାଣ କରବାଟା ତ ଅଲଗା କଥା, ପୁରା ସିଧା ଦହ ଦହ ଯେନ୍ ଠକାମି ବା ଠକୁଥିଲେ, ଆଏଜ୍ ବି ସେ ଶିକ୍ଷକକେ ଛଳନାର ଶିକାର ବା ସେ ଠକାମିର ଶିକାର ହେବାର୍କେ ପଡୁଛେ। ସରକାର, ପୂର୍ବ ସରକାର ଯେନ୍ଟା ଥିଲା, ଯେନ୍ଟା ପ୍ରମିସ୍ କରିଥିଲେ, ଯେନ୍ଟା ୱାଦା କରିଥିଲେ, ସେମାନେ ସେ କର୍ତ୍ତବ୍ୟ ପୂରା କରି ନାଇଁ ପାରଲେ ବୋଲିକିରି ଆଏଜ୍ ବିରୋଧୀ ଦଲରେ ଅଛନ୍। ଆଉ ଇମାନେ ବର୍ତ୍ତମାନର ସରକାର ସେ ପ୍ରମିସ୍ କରିଥିଲା ଯେ ଆମେ ସରକାରରେ ଆସ୍ଲା ପରେ ଇ ସବୁ କାମ୍ ମାନେ ବା ଇ ସବୁ ସୁଧାର ମାନେ ଆମେ କର୍ମୁ। ଯେତେବେଲେ ବିରୋଧୀ ଦଲରେ ଥିଲେ, ସେମାନେ ଟିଚର ମାନଙ୍କର ପ୍ରତ୍ୟେକ ପ୍ରୋଟେଷ୍ଟରେ ବା ନ୍ୟାର୍ଯ୍ୟ ଦାବିରେ ସେମାନେ ସାମିଲ ଥିଲେ, ସହମତ ଥିଲେ। ଆର୍ ବର୍ତ୍ତମାନ ଆମର ଯେତେବେଲେ ଇଲେକ୍ସନ୍ ହେଲା ବା ଆମର ନିର୍ବାଚନ ହେଲା, ସେ ସମୟରେ ସେମାନେ ପ୍ରତିଜ୍ଞା ବି କରିଥିଲେ ଯେ ଶିକ୍ଷକମାନଙ୍କର ଯେତ୍କି ବି ଡିମାଣ୍ଡ, ଏକ୍ସପେକ୍ଟେସନ୍, ଯାହା ବି ହକ୍ ଅଛେ, ସବୁକେ ଆମେ ଫୁଲଫିଲ୍ କରମୁ। ସେଥିର୍ଲାଗି ପୁରା ଶିକ୍ଷକ ସମାଜ ବା ଶିକ୍ଷିତ ବର୍ଗ ଯିଏ, ଯିଏକି ପୁରା ଗାଁକେ, ପଡ଼ାକେ, ସମାଜକେ ଯିଏ ପ୍ରଭାବିତ କରିପାରସି, ସେ ଶିକ୍ଷକ ମାନକେ ବି ପ୍ରତିଜ୍ଞା ଦିଆଗଲା ଯେ ଆମେ ସରକାରରେ ଆସଲେ ଇ ସବୁ କାମ ଆମେ କରମୁ ନିଶ୍ଚୟ। କିନ୍ତୁ ଆପଣମାନେ ସମସ୍ତେ ଗୁଟେ ଜିନିଷ ଲକ୍ଷ୍ୟ କରିଥିବେ, ଯେତ୍କି ବି ଆମର କ୍ୟାମ୍ପେନିଂ ଚାଲିଥିଲା, ସୋସିଆଲ ମିଡ଼ିଆ ପ୍ଲାଟଫର୍ମରେ ହଉ, ୟୁଟ୍ୟୁବ୍ ମାଧ୍ୟମରେ ହଉ, ଗଣମାଧ୍ୟମରେ ହଉ, ଯାହା ବି ହଉ, ୟା ୱାନ୍ ଟୁ ୱାନ୍ ଯେନ୍ ଆମେ ଦାବି, ଯେନ୍ ମିଟିଂସ୍ ମାଧ୍ୟମରେ ବା ଭେଟି ମାଧ୍ୟମରେ ଆମେ ଦେଇଥିଲା, ସବୁକେ ସରକାର ଖାରଜ କରି ଦେଇକିରି ପୁରା ଆପଣ ନିଜର ମାନେ ମଲାଇ କାଟୁଛନ୍। ଇତାର ଉଦାହରଣ ଗୁଟେ, ସ୍ପଷ୍ଟ ଉଦାହରଣ ଗୁଟେ, ତିନ୍ ତିନ୍ ଜଣ ମାନେ ଓଡ଼ିଶାର ଶିକ୍ଷାମନ୍ତ୍ରୀ, କେନ୍ଦ୍ରର ଶିକ୍ଷାମନ୍ତ୍ରୀ ଏବଂ ଓଡ଼ିଶାର ମୁଖ୍ୟମନ୍ତ୍ରୀ ତିନ୍ ଜଣ ଉପସ୍ଥିତ ଥିଲେ କେନ୍ ଠାନେ? ଓରିଏଣ୍ଟେସନ୍ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ। କଳିଙ୍ଗ ଷ୍ଟାଡିୟମରେ ତିନ୍ ତିନ୍ ଜଣ ମାନେ ଅବ୍ବଲ ଦର୍ଜର ନେତା, ମୋହନ ସାର୍ ଆଉ ଶିକ୍ଷାମନ୍ତ୍ରୀ, ଓଡ଼ିଶାର ଶିକ୍ଷାମନ୍ତ୍ରୀ ପ୍ଲସ୍ କେନ୍ଦ୍ର ଶିକ୍ଷାମନ୍ତ୍ରୀ ଥିଲେ। କିଛି ନା କିଛି ଆମର୍ ଲାଗି ଭଲ୍ ଘୋଷଣା କରବେ, ବେଶୀ ଆଶା ନାଇଁ କରିଥି ଯେ ଇମାନଙ୍କର ଲାଗି କିଛି ଆମେ ଭାବୁଛୁଁ ଆର୍ କିଛି କରମୁ ବୋଲିକିରି। ଯେତେବେଲେ ସମସ୍ତେ ଅପେକ୍ଷା କରିଛନ୍ କି ମୁଖ୍ୟମନ୍ତ୍ରୀ ନିଶ୍ଚିତ ଭାବରେ କିଛି ଆମର୍ ଶିକ୍ଷକମାନଙ୍କର ଫେଭରରେ କିଛି ନା କିଛି ଗୁଟେ ବଡ଼ ଘୋଷଣା ନାଇଁ ହେଲେ ବି କିଛି ନା କିଛି ଗୁଟେ ଘୋଷଣା କରବେ ବୋଲିକିରି, ସେ ସମୟରେ ମୁଖ୍ୟମନ୍ତ୍ରୀ ନିଜର ନଜର ଫେରେଇ ନେଇଥିଲେ। ଆଉ ସମସ୍ତେ "We want regular, we want justice, equal pay for equal work" ଯେତେବେଲେ ସମସ୍ତେ ସାରା କଳିଙ୍ଗ ଷ୍ଟାଡିୟମରେ ନାରା ଲଗାଉଥିଲେ ସବୁ ଶିକ୍ଷକ ଆଶାୟୀ, ସେ ସମୟରେ ମୁଖ୍ୟମନ୍ତ୍ରୀ ଗୁଟେ, କାଣା କହେମି, ନିର୍ଲଜର ମୁଲକି ହସିଟେ ଦେଇଦେଲେ ଆଉ ସେ କଥାକେ ଏକଦମ ମୁହଁ ଫେରେଇ ନେଲେ। ଗୁରୁ ଜ୍ଞାନ, ଗୁରୁ ଜ୍ଞାନର କଥା ବହୁତ କହେସନ୍। ହର ଭାଷଣରେ, ତାଙ୍କର ପ୍ରତ୍ୟେକ ଭାଷଣରେ ମୁଖ୍ୟମନ୍ତ୍ରୀଙ୍କର ଆପଣମାନେ ଶୁଣବାର୍କେ ପାଉଥିବେ ଗୁରୁ ଜ୍ଞାନ, ଗୁରୁ, ଗୁରୁ, ଗୁରୁ ଶବ୍ଦକେ ଇ ସରକାର ଏତେ ଥର ଉଚ୍ଚାରଣ କରସନ୍, କିନ୍ତୁ ଗୁରୁଙ୍କର ସାଙ୍ଗରେ ଛଳନା, ଗୁରୁଙ୍କର ସାଙ୍ଗରେ ଠକାମି, ଗୁରୁଙ୍କର ସାଙ୍ଗରେ ମାନେ ଗୁରୁଙ୍କେ ଅପମାନ ବା ଗୁରୁଙ୍କର ଭାବନା ସାଙ୍ଗରେ ଖେଳନା, ଏସବୁ କରି କେନ୍ତା ପାରବେ? ହେଁ? ରଙ୍ଗ ବଦଲାବାର, ନାଁ ବଦଲାବାର, ଡ୍ରେସ୍ କୋଡ୍ ବଦଲାବାର, ବିଭିନ୍ନ କାମ କରୁଛନ୍। କିନ୍ତୁ ଶିକ୍ଷକର ହକ୍, ଶିକ୍ଷକ କେବେ ମତେ ବଢ଼େଇକିରି ଦିଅ ବୋଲିକିରି ନି। ବର୍ତ୍ତମାନ ନିଜର ଆମର ସବୁ ଶିକ୍ଷକ ସଂଘ ଏକ ହେଇଛନ୍, ଆଉ ସମସ୍ତେ ନିଜର ହକ୍ ଲାଗି ଲଢ଼ମୁ ବୋଲିକିରି ଏକଦମ ପୁରା ଅଣ୍ଟା ଭିଡ଼ି ଦେଇଛନ୍। ଆଉ ଯେନ୍ ଶୀତକାଳୀନ ଅଧିବେଶନ ଯେନ୍ ହେବାର୍କେ ଯାଉଛେ, ସେଥିର୍ ଲାଗି ପୁରା ଶିକ୍ଷକ ସଂଘ ଟୋଟାଲ ସମସ୍ତେ ଏକ ହେଇକିରି ଲଢ଼ଲେ ଯାଇକିରି ଆମର ହକ୍ ମିଳି ପାରବା ବୋଲିକିରି ଦାବି ରଖୁଛନ୍। ବିଭିନ୍ନ ପ୍ରକାର, ଯେନ୍ତାକି କଣ୍ଟ୍ରାକ୍ଚୁଆଲ ଉଚ୍ଛେଦ ହେବାର କଥା, ଇକ୍ୱାଲ ୱାର୍କ, ଇକ୍ୱାଲ ପେ, ଇଟା ହେବାର କଥା, ଯେନ୍ତାକି OPS, old pension scheme ହେବାର କଥା। ତାରପରେ ଆମର କେନ୍ସି ବି ମେଡିକାଲ ଫେସିଲିଟି ୟା ଅଦର କେନ୍ସି ଟାଇପ୍‌ର ଇନ୍ସୁରାନ୍ସ ୟା କେନ୍ସି ବି ଫେସିଲିଟିଜ୍ ଆମର ଶିକ୍ଷକ ସଂଘକେ ମିଲବାର କଥା। ଯେନ୍ତାକି ଆପଣମାନକେ ଯେନ୍ ହାଉସ୍ ରେଣ୍ଟ ବାବଦକେ 300 କି 400 ଟଙ୍କା ମିଲୁଛେ, ହେଁ? ଇଟା ଗୁଟେ ଥଟ୍ଟା ବା ପରିହାସ ବା ଉପହାସର କଥା ନୁହେଁ କେଁ? ହେଁ? ଇଟା ଅନ୍ୟାୟ ନୁହେଁ କେଁ? ହେଁ? MDM meal କେତେ କମ୍ ମିଲୁଥିଲା ଗୁଟେ ଗୁଟେ ମିଲ୍ ପ୍ରତି ଛୁଆଙ୍କର ଲାଗି। ସରକାର ପଇସା କାଏଁଥି ବିନିଯୋଗ କରବା? ଇଲେକ୍ସନ ପ୍ରଚାର ଲାଗି, କ୍ୟାମ୍ପେନିଂ କରବା ଲାଗି, ଟିଭି, ଭିଡିଓ, ସୋସିଆଲ ମିଡିଆ ପ୍ଲାଟଫର୍ମରେ ଆଡଭର୍ଟାଇଜମେଣ୍ଟ ଲାଗି, ବ୍ୟାନର ଲାଗି, ହେଲିକପ୍ଟର ଥି ବୁଲବାର ଲାଗି କେଁ ପଇସା? ହେଁ? ଦେଶର ଭବିଷ୍ୟତ ବା ରାଜ୍ୟର ଭବିଷ୍ୟତ ନିର୍ମାଣ କରବାରେ ବା ଗଢ଼ବାରେ ବା ଶିକ୍ଷା ଗୁଟେ ମୌଲିକ ଅଧିକାର ଏ। ଜଣେ ମଣିଷର ଶିକ୍ଷା ଗୁଟେ ମୌଲିକ ଅଧିକାର ଏ। ମୌଲିକ ଅଧିକାର ନୁ ବଞ୍ଚିତ କରିକିରି ସେ ପଇସା ଅଲଗା ଜାଗାରେ ବିନିଯୋଗ କରାଯିବା କେଁ? ହେଁ? ତାଲିମ ପ୍ରାପ୍ତ ଜଣେ ଶିକ୍ଷକ ନିଜର ପ୍ରାପ୍ୟ ନି ପାଇଲେ କେନ୍ ହିସାବରେ ସେ ଜଣେ ଗୁଣାତ୍ମକ ଶିକ୍ଷା ଦେଇପାରବା? 8000, 9000 ଟଙ୍କା ସାଲେରୀରେ 3000, 4000 ଜବ୍ ଘର ଭଡ଼ା ପଡୁଛେ, 300-400 କିଲୋମିଟର ଦୂରେ ଯାଇକିରି ପୋଷ୍ଟିଂ, 3000 ଟଙ୍କା ପ୍ଲସ୍ ମାନେ ରୁମ୍ ଭଡ଼ା ପଡୁଛେ, ଖାଇବାର ପିଇବାର ଅନେକ ଖର୍ଚ୍ଚା। 8000, 9000ରେ କେନ୍ ହିସାବରେ ଟିଚର ଜଣେ ମ୍ୟାନେଜ୍ କରି ପାରବା? ଆଉ ଭଲ୍ ଗୁଣାତ୍ମକ ଶିକ୍ଷା ଦେବା, ତାର୍ ମାନସିକ ସ୍ତର କେନ୍ତା ନିଜେକେ ମେଣ୍ଟେନ୍ କରବା, ଛୁଆକେ କାଏଁ ଶିକ୍ଷା ଦେବା? 6 ବର୍ଷ କଣ୍ଟ୍ରାକ୍ଚୁଆଲ, 7 ବର୍ଷ ଇଆଡ଼େ ଅପେକ୍ଷା କରିଛେ, 3 ବର୍ଷ, 2 ବର୍ଷ ପାଠ ପଢ଼ିକିରି OTET, ଫେର୍ ଏକ୍ଜାମ୍ ପ୍ରିପେୟାର କରିକିରି, ଏକ୍ଜାମ୍ ପ୍ରିପାରେସନ୍ କରି ଏକ୍ଜାମ୍ କ୍ଲିୟର କରିଛେ। ତାର୍ ଉପରେ ନିଜର ଜିମ୍ମେଦାରୀ, ନିଜର ଫ୍ୟାମିଲିର ଜିମ୍ମେଦାରୀ, ଯିଏ ମ୍ୟାରିଡ୍ ପର୍ସନ୍ ହେ, ତାର୍ ନିଜର ଛୁଆ ପିଲା, ନିଜର ସ୍ପାଉସର ଜିମ୍ମେଦାରୀ। ତାର୍ ସଙ୍ଗେ ଗୁଟେ ଖେଳନା ବା ଛଳନା କାଏଁଯେ କରାଯାଉଛେ? ସେଥିର୍ଲାଗି ସବୁ ଟିଚର ଆସୋସିଏସନ୍ ବା ଶିକ୍ଷକ ସଂଘ ଅଣ୍ଟା ଭିଡ଼ି ଦେଇଛେ। ବର୍ତ୍ତମାନ ଶିକ୍ଷକର ଯେନ୍ ହକ୍ ଅଛେ ବା ମୌଳିକ ଅଧିକାର ଅଛେ, ଅଧିକା ନାଇଁ। ଆପଣମାନେ ନିଜେ ଜାଣିଥିବେ ଯେ ଯେତେବେଲେ ଆମର୍ ଶିକ୍ଷକ ମେଟ୍ରିକ୍ ହିସାବରେ, ମାନେ 10th ହିସାବରେ ଯେତେବେଲେ ଟିଚର ନିଆଯାଉଥିଲା, ଜୁନିୟର ଟିଚର, SS ଫେସଏସ୍, ଅନେକ ଅଲଗା ମାନେ ପୋଷ୍ଟ ହିସାବରେ, ସେ ସମୟରେ ଆମର ଗ୍ରେଡ୍ ପେ 2200 ରଖା ହେଇଥିଲା। ସେ 2200 ଗ୍ରେଡ୍ ପେ +2 CT ହିସାବରେ ନିଆଗଲା। +2, ମେଟ୍ରିକ୍ CT, matric ହିସାବରେ ଯେତେବେଲେ ଥିଲା, ସେତେବେଲେ ବି 1500 ଟଙ୍କା, ସରି, ମେଟ୍ରିକ୍ ଯେତେବେଲେ ଥିଲା, ସେ ସମୟରେ ବି 2200 ଗ୍ରେଡ୍ ପେ ଥିଲା। +2 CT କରଲା ବେଲେ ବି 2200 ଗ୍ରେଡ୍ ପେ ଥିଲା। ଆର୍ ଆଜକେ ଗ୍ରାଜୁଏସନ୍ CT ହେଇକିରି ବିଏଡ୍ ବି ଢୁକି ଗଲେନ ଏଥି। ବିଏଡ୍ ବାଲେ ବି 2200 ଟଙ୍କା ଗ୍ରେଡ୍ ପେରେ ଆମର ଚାଲିଛେ ଦରମା, ଯେନ୍ଟା କି ଅଲଗା କେନ୍ସି ଜାଗାରେ 4200 ଟଙ୍କା ଗ୍ରେଡ୍ ପେ ମିଲୁଛେ। ତ ଶିକ୍ଷକ ହିଁ ଜଣେ ମାନେ ସବୁନୁ ବୋକା ବା ସବୁନୁ ଭକୁଆ ବୋଲିକିରି ସରକାର ଠାପ୍ କଲେ କେଁ? ଆର୍ ଆମେ ବନୁଛୁଁ ବି, ଯେତେ ବି ଶିକ୍ଷକ ଅଛୁଁ, ଆମେ ଭାବସୁଁ ଯେ ଶିକ୍ଷକଟା ଗୁଟେ ମାନେ ଏନ୍ତା ପ୍ରବୃତ୍ତି ଏ ବା ଏନ୍ତା ପ୍ରଫେସନ୍ ଏ, ଶିକ୍ଷକଟା ଗୁଟେ ଏନ୍ତା ପ୍ରଫେସନ୍ ଏ ଯେ ମାନେ ଶିକ୍ଷକ କହେଲେ ନିଶ୍ଚିତ ଭାବରେ ସେ ଜଣେ ଶିକ୍ଷିତ ହେଇଥିବା। ମତେ ଲାଗ୍ସି ଯେ ଶିକ୍ଷକ ହିଁ ସବୁନୁ ଶିକ୍ଷିତ ଏ, ଯେହେତୁ ସେ ଶିକ୍ଷାଦାନ କରୁଛେ, ଶିକ୍ଷାଦାନ କରି ପାରବାର କ୍ଷମତା ରଖୁଛେ, ତ ନିଶ୍ଚିତ ଭାବରେ ସେ ଗୁଟେ ଶିକ୍ଷିତ ହେଇଥିବା। ତ ଶିକ୍ଷିତ, ଯାହାକେ ସବୁନୁ ବେଶୀ ଶିକ୍ଷିତ ବୋଲିକିରି ଆମେ ଭାବୁଛୁଁ, ତାହାକେ ଠକାମି, ତାର୍ ସାଙ୍ଗେ ଛଳନା, ତାର୍ ଭାବନା ସାଙ୍ଗେ ସେ ଖେଳନା। ସରକାର ଇ ସବୁ କାଣା ଜାନି ନାଇଁ ପାରବାର୍ କେଁ? ଭାଇ, ଜୋର ଯାର ମୂଲକ ତାର, ନିଜର ହକ୍ ଲାଗି ନିଜେକେ ଲଢ଼ିକେ ପଡ଼ବା। ଆମର ପୁରା ଟିଚର ଆସୋସିଏସନ୍ସର ଡିମାଣ୍ଡ ଗୁଟେ ଅଲଗା ଅଛେ, କିନ୍ତୁ ବର୍ତ୍ତମାନ ନ୍ୟୁ ଯେନ୍ ଆମର ଆପଏଣ୍ଟମେଣ୍ଟ ମିଲିଛେ, ସେମାନଙ୍କର ଅଲଗା ଡିମାଣ୍ଡ ଅଛେ। ତ ନିଜର ଲାଗି ନିଜେକେ ଲଢ଼ି ଲାଗ୍ବା। ସମସ୍ତେ ଅଣ୍ଟା ଭିଡ଼ିଲେନ। ନିଜର ସାଙ୍ଗେ ଖେଲବାର୍କେ କାହାକେ ନାଇଁ ଦିଅ। ଯେତେବେଲେ ବି ମିଟିଂସ୍ ପତର ଯାଣା ବି ଆରେଞ୍ଜମେଣ୍ଟ କରାଯାଉଛେ ନେତୃତ୍ୱ ଦ୍ୱାରା, ସେ ମିଟିଂସ୍ ମାନେ ଆଟେଣ୍ଡ କର, ସେ ମିଟିଂସ୍ ଆଟେଣ୍ଡ କର। କାଣା ତମର ସମସ୍ୟା ଅଛେ, ସମସ୍ତେ ଡିସ୍କସନ୍ କର। ଆଗକେ କେନ୍ତା ନିଜର ହକ୍କେ ପାଇ ପାରମା, ସେଥିର୍ ଲାଗି କେନ୍ତା ଲଢ଼ମା, ସବୁ ଲଢ଼େଇରେ ଯୋଗଦାନ କର। ଏନ୍ତା ନାଇଁ କି ଘରେ ଶୁଇଥିବ ଆଉ ଆମର୍ ଲାଗି ତ ଲଢ଼ୁଛନ୍, ହେବା ବେଲେ ସମସ୍ତଙ୍କର ଲାଗି ହେବା। ଆମେ ତ ଫାଇଦା ପାଏମୁ, ଘରେ ଶୁଇଥିଲେ ବି ପାଏମୁ, ଭୁବନେଶ୍ୱର ଗଲେ ବି ପାଏମୁ, ଆରୁ ଆମର ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ଗଲେ ବି ପାଏମୁ, ସୋସିଆଲ ମିଡ଼ିଆରେ ଆକ୍ଟିଭ ହେଲେ ବି ପାଏମୁ, ସମସ୍ତଙ୍କର ଲାଗି ହେଲେ ତ ଆମର୍ ଲାଗି ବି ହେବା। ଇ ଭାବନା ନି ରଖ ଭାଇ। ତମର୍ ନିଜର୍ ଲାଗି କେହି ନି ଲଢ଼ନ୍, ତମର୍ ନିଜର୍ ହକ୍ ନିଜେକେ ଲଢ଼ି ଲାଗ୍ବା। ସମସ୍ତେ ଯଦି ଏନ୍ତା ଭାବବେ, ଆଜ୍ 12-14 ହଜାର ପିଲା ଜଏନ୍ କରିଛନ୍, କେତେ ପିଲା ଆକ୍ଟିଭ ଅଛନ୍? ଖାଲି ଇନେ ଭାବଲେ ନି ହେ, ଭାବବାରଟାକେ ଫେର୍ କିନି କାମରେ ଏକ୍ଜିକ୍ୟୁଟ କରବାର୍ ଲାଗି ପଡ଼ବା। ଆମେ ଏନ୍ତା କରମୁ, ଚାଲ କରମା। कल करे सो आज कर, आज करे सो अब ବୋଲଛେ। ଭାବନାକେ ମାନେ କାମରେ କନଭର୍ଟ କରବାରଟା ହିଁ ସବୁନୁ ବଡ଼ କାମ ଏ। ଆମର୍ ସୋସିଆଲ ମିଡ଼ିଆ ଯେନ୍ ଚଲଉଛନ୍, ଆମର୍ ଇ ଯେନ୍ ନୂଆ ରିକ୍ରୁଟମେଣ୍ଟ ପାଇଛନ୍ ଟିଚର ମାନକେ ବି ମୁଇଁ କହୁଛେଁ, ଇମାନେ ଯେନ୍ ସୋସିଆଲ ମିଡ଼ିଆ ଚଲଉଛ, ନିଜର୍ ଭ୍ୟୁଜ୍ ଟିକେ ଲାଗି ଲାଜ୍ ନାଇଁ ଲାଗବାର୍ କେଁ? ନିଜର୍ ଭ୍ୟୁଜ୍ ଟିକେ ପାଇବାର୍ ଲାଗି, ୟୁଟ୍ୟୁବରୁ ଆର୍ନିଂ କରବାର୍ ଲାଗି କେନ୍ତା କେନ୍ତା ଥମ୍ବନେଲ୍ ମାନେ ତମେ ଲଗେଇ ଦଉଛ। 4200 ଗ୍ରେଡ୍ ପେ ମିଲିଗଲା, ଶିକ୍ଷକମାନଙ୍କର ଦାବି ପୂରଣ ହେଇଗଲା। ଏତେ ଫାଲତୁର ମାନେ ଥମ୍ବନେଲ୍ ମାନେ ଲଗଉଛ, ଦେଖଲା ବେଲେ ସେ ଭିତରେ ଖୋଖଲା, କିଛି ଭିଡ଼ିଓରେ ନାଇଁନ। ତମେ ତ ବଡ଼ ବଡ଼ ୟୁଟ୍ୟୁବର ବନିଛ। ଆପଣମାନଙ୍କର ଲାଗି ସବୁଠୁ ଗୁରୁତ୍ୱପୂର୍ଣ୍ଣ ସୂଚନା କହି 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 କହିକିରି 50,000, 60,000 ଲେଖା ସବସ୍କ୍ରାଇବର କରିକିରି ଆର୍ନିଂ କରି ସାରଲନ। ଟିକେ ତ ସରମ କର ରେ ଭାଇ। ଆମର 12-14 ହଜାର ଆପଏଣ୍ଟମେଣ୍ଟ ପାଇଛନ୍ ପିଲାଙ୍କର ଲାଗି ଖାଲି ନୁହେଁ, ଯେନ୍ ପାଏବେ ୱେଟିଂ ଲିଷ୍ଟ ବାଲେ, ୟା ସେକେଣ୍ଡ ଫେଜ୍ ଯେନ୍ ବାହାରବା, ୟା ଆଗାମୀ ପିଢ଼ି ଯାହା ବି ଆମର ଭାଇ ବନ୍ଧୁ ଯାହା ଅଛନ୍, ସମସ୍ତଙ୍କର ଭବିଷ୍ୟତ କଥା ଏ। ଇଟାକେ ମଜାକ ବା ବ୍ୟବସାୟ ହିସାବରେ ନି ନିଅ। ମୁଇଁ ଚାହିଁଥିଲେ ହେତେ ବେଲନୁ ଭିଡିଓ ବନେଇଥିଲେ ନା, ଏବେକେ ମୋର୍ ମନିଟାଇଜ୍ କରିଦେଇକିରି ଚ୍ୟାନେଲ୍କେ କାହିଁନୁ ନେଇ ପାରିଥିତିନ ମୁଇଁ। ମତେ ଫାଲତୁର ୟୁଟ୍ୟୁବରୁ ଆର୍ନିଂ କରିକେ ନି ଲାଗେ ବୋ। ଏନ୍ତା ମାନେ ଇ ଛୋଟ୍ କାମ୍, ଛୋଟକାଟିଆ କାମ୍ ନେ କର। ଇ ଛୋଟକାଟିଆ କାମ୍ କରବାର୍ ଲାଗି ନେ ପଡ଼େ ଯଦି ତମେ ଭଲ୍ ଦରମା ପାଇଲ ହେଲେ। ହେଁ? 30-35 ହଜାର ଯଦି ସାଲାରୀ ପାଏବ ନା, ଇ ସବୁ ଛୋଟକାଟିଆ କାମ୍ କରବାର୍କେ ନେ ପଡ଼େ। କେତେ ନେଗେଟିଭ୍ କମେଣ୍ଟସ୍ ଆସୁଛେ, ତମେ ମାନେ ଥମ୍ବନେଲ୍ ଉଲ୍ଟା ଲଗେଇ ଦଉଛ, କମେଣ୍ଟସ୍ ମାନକେ ଡିସାବୁଲ୍ କରି ଦଉଛ, ହେଁ? ତମକେ ଭେଟଲେ ପିଟି ପକାତି ଭଲିଆ ଲାଗ୍ସି। ତମେ ଗୁଟେ ଶିକ୍ଷକଟେ ହେଲନ, ନିଜର ଶିକ୍ଷକ ମାନେ ପ୍ରଫେସନରେ ଥିବାର ଲୋକକୁ ଯଦି ତମେ ଠକୁଛ ବୋଲେ ବାହାରିନିଆ ଲୋକ୍ କାହିଁ ଠକବେ ରେ, ପଲିଟିକାଲ ଲିଡର ମାନେ କି ପଲିଟିସିଆନ ମାନେ? କେନ୍ତା ଲଢ଼ମା ନିଜର ହକ୍ ଲାଗି, ହେଟା ଚିନ୍ତା କର। ଦରମା ଆମର କେନ୍ତା ସେଣ୍ଟ୍ରାଲ ପେ ସ୍କେଲ୍ ହିସାବରେ ମିଲବା, ହେଥିର୍ ଲାଗି ଚିନ୍ତା କର। ଗ୍ରେଡ୍ ପେ କେନ୍ତା 4200 ହେବା, କେନ୍ତା ଓପିଏସ୍ ମିଲବା, କେନ୍ତା ଆର୍ ବି ମେଡିକାଲ ଫେସିଲିଟି ମିଲବା, କାଁ କାଁ ଫେସିଲିଟି ଯାହା ବି ଅଦର ପ୍ରଫେସନ ବାଲା ମାନକେ ଯେନ୍ଟା ମିଲୁଛେ, ବୋନସ୍, ଇନସେଣ୍ଟିଭ କେନ୍ତା ଆମକେ ମିଲି ପାରବା, ଆମର ସିଏଲ୍ଏସ୍ଏଲ୍ କେନ୍ତା ବଢ଼ବା, ଆମର ହକ୍‌ର ଯେନ୍ଟା ବି ଅଛେ, ସେଥିର୍ ଲାଗି ଚିନ୍ତା କର। 12,000, 14,000 ପିଲା ପରେ ହେଲନ। 12,000, 14,000 ପିଲାକେ କାଣା ସରକାର ସମସ୍ତଙ୍କେ ବାହାର କରିଦେବା କେ ସମସ୍ତେ ଏକ ହେଇଗଲେ? କେବେ ଲଢ଼ବ? ଆଜ୍ ଜବ ସବୁ ସୋସିଆଲ ମିଡିଆ ବାଲା ମାନେ ବା ମେନ୍ ଷ୍ଟ୍ରିମ୍ ମିଡିଆ ବି ତମକେ ସପୋର୍ଟ କରୁଛେ, ଯେତେବେଲେ ଅପୋଜିସନ ଲିଡର ମାନେ ବି ସପୋର୍ଟ କରୁଛନ୍, ସେ ସମୟରେ ତମେ ଯଦି ଆଗକେ ନି ଆସବ ବେଲେ କେବେ ଆସବ? ଆରୁ ମୁଇଁ ମୋର୍ ସବୁ ବହେନ୍ ମାନକେ ବି କହେମି, ଯେନ୍ ଟିଚର ବହେନ୍ ମାନେ ଏବେ ଯେନ୍ ନୂଆ ଜଏନିଂ ହେଇଛ, ସମସ୍ତେ କହୁଛନ୍ ଯେ ମାନେ ଆମର୍ ORV act violation ହେଇଛେ, ବେଶୀ ଟୁକେଲ୍ ମାନକେ ପୋଷ୍ଟିଂ ଦେଇ ଦିଆ ହେଇଛେ ବୋଲିକିରି। ଆରେ ପାଇଛ ତ ପାଇଛ, କମ୍ ସେ କମ୍ ଟିକେ ଆକ୍ଟିଭ ରହ ଯେ ନାଇଁ, ଆମେ ପାଇଛୁ ହେଲେ ବି ଆମର୍ ଯୋଗ୍ୟତା ଅଛେ, ଆମେ କାବିଲ୍ ହଉଁ, ଆମେ ଏଲିଜିବୁଲ୍ ହଉଁ। ଆଗକେ ଆସ, ସୋସିଆଲ ମିଡିଆରେ ବି ଟିକେ ଆସ, ଲିଡରସିପ୍ କ୍ୱାଲିଟି ବି ଦେଖ ଟିକେ। ଆଉ ଯେନ୍ ଆମର୍ ଭବିଷ୍ୟତ ଲାଗି, ତମର୍ ଆମର୍ ଭଲ୍ ଭବିଷ୍ୟତ ଲାଗି, ଆମର୍ ମାନେ ହକ୍ ଲଢ଼େଇ ଲାଗି ତମର୍ ବି କାଣା ଯୋଗଦାନ ରହୁଛେ, ଟିକେ ଆସ, ସାମ୍ନାକେ ଆସ। ସମାଜକେ ବା ଇ ସମସ୍ତ ଆମର୍ ପୁଅ ପିଲା ବର୍ଗକେ ବି ବତେଇ ଦିଅ ତମେ ଯେ ତମେ ବି କେନ୍ସି ଜିନିଷରେ କମି ନୁହେଁ। ORV act violation ହେଇଥାଉ କି ନାଇଁ ହେଇଥାଉ, ଆମେ ପୁରା ନିଜର ଏଲିଜିବିଲିଟି ବା ନିଜର ମାନେ ହେତ୍କି ହେସିୟତ ଅଛେ ବୋଲିକିରି ଆମେ ଆଜି ଟିଚର ପାଇଛୁଁ ବୋଲିକିରି ତମେ ବି ଟିକେ ଦେଖେଇ ଦିଅ, ଟିକେ ଆକ୍ଟିଭ ହୁଅ। ନାଇଁ କି ପିଲାମାନେ ଖାଲି ପୁଅ ଝିଅ ଉପରେ ସମାନ ହେଲେନ। ଇଟା ପରେ ଆମର୍ ନାରୀ ଶକ୍ତି ମାନଙ୍କର ଇଟା ତାଙ୍କର ଜମାନା ଚାଲିଛେ। ତ ଦେଖ ଭାଇ, ପ୍ରତ୍ୟେକ ଆମର୍ ଡିଷ୍ଟ୍ରିକ୍ଟରେ ବି ଯେନ୍ଟା ଆମର୍ ଫର୍ମେସନ୍ ହଉଛେ ୟୁନିୟନ୍, ୟା ଷ୍ଟେଟ୍ ଲେଭେଲରେ ବି ଯେନ୍ ୟୁନିୟନ୍ ଫର୍ମେସନ୍ ହଉଛେ, ତାଙ୍କର୍ କାଣା ମାନେ କମ୍ୟୁନିକେସନ୍ ରହୁଛେ, ତାଙ୍କର୍ ଆଗକେ ଆଗକେ କାଣା ମାନେ ନିର୍ଦ୍ଦେଶ ଅଛେ ଯେ ଆମେ କେନ୍ତା କଲେ ଆମର୍ ନିଜର୍ ହକ୍ ଲଢ଼ି ପାରମା, ଆଉ ଆମର୍ ହକ୍‌କେ ଆମେ ପାଇ ପାରମା। ସେ ସବୁ ଜିନିଷ୍ ବି ସୋସିଆଲ ମିଡିଆ ଯେନ୍ଟା ବି ଅଛେ, ଆମର୍ ଟେଲିଗ୍ରାମ ହଉ କି ହ୍ୱାଟ୍ସଆପ୍ ଗ୍ରୁପ୍ ହଉ, ସେ ଜିନିଷ୍‌ରେ ବି ଟିକେ ଆକ୍ଟିଭ ରହ। ମିଟିଂ ମାନେ ହଉଛେ ଡିଷ୍ଟ୍ରିକ୍ଟ ୱାଇଜ୍, ସେ ଜାଗାକେ ବି ପ୍ରେଜେଣ୍ଟ ରହ। ଅଲ୍ ଓଡ଼ିଶା ଲେଭେଲରେ ବି କାଣା କରାଯାଉଛେ, ସେଟାକେ ବି ଟିକେ ଭଲସେ ଧ୍ୟାନ ଦିଅ। ଆଉ କାଣା କଲେ ହେବା, ତମେ ବି ସଜେସନ୍ ଦିଅ, ଆଗକେ ଆସ ଟିକେ। ଆଉ କାଁ କହୁଛନ୍ ଇ ସରକାରର କାଣା ମୁଖ୍ୟ ନାରା ଜାଣିଛ କି ନାଇଁ? बटेंगे तो कटेंगे ବୋଲଛେ ପରେ, एक हैं तो सब है, କାଣା ଗୁଟେ ଏନ୍ତା ତାଙ୍କର ନାରା ବି ଅଛେ, साथ हैं तो କାଣା ଗୁଟେ ଏନ୍ତା ଅଛେ। ଆମେ ବି ବାଣ୍ଟି ହେମା ବୋଲେ ହେବା କେଁ? ପୁଅ ଝିଅ ଅଲଗା, ଇ ଡିଷ୍ଟ୍ରିକ୍ଟ ସେ ଡିଷ୍ଟ୍ରିକ୍ଟ ଅଲଗା, ପଶ୍ଚିମ ଓଡ଼ିଶା, ପୂର୍ବ ଓଡ଼ିଶା, ଇ ସବୁ ଧନ୍ଦା ପଟା ଯଦି ଆମେ କର୍ମା, ମଟମା ବୋଲେ କଟମା କି ନାଇଁ? ଏକ ହେଇକିରି ଚାଲ ଭାଇ, ଗୁଟେ ମତ। ଆମର ତ ଗୁଟେ ନ ଜିନିଷ୍, ସମସ୍ତଙ୍କର ଗୁଟେ ହିଁ ଦାବି, ସମାନ କାମକେ ସମାନ ଦରମା ଯେନ୍ଟା କହିଥିଲ ଦେବ, ଆମକେ କଣ୍ଟ୍ରାଚୁଆଲରୁ ବାହାର କରାଯାଉ। ସମସ୍ତେ ନିଜର ନିଜର ମତାମତ ଦେବ ଭାଇ। ଆଉ ମୁଇଁ ଅଧିକା ମତେ ଦରକାର ନାଇଁ ନ ମୋର୍ ୟୁଟ୍ୟୁବ୍ ମିଡ଼ିଆରୁ, ଇ ୟୁଟ୍ୟୁବ୍ରୁ ମୁଇଁ ମାନେ ପଇସା କମାମି, ମୋର୍ ବିଲକୁଲ ମୋର୍ ମନିଟାଇଜ୍ ହେବାର୍ ଲାଗି ନି। ମୁଇଁ ସବସ୍କ୍ରାଇବ୍ ନି କର ମୋର୍ ଚ୍ୟାନେଲ୍, ଦରକାର ନାଇଁ ନ ମତେ ସବସ୍କ୍ରାଇବର। ବସ୍ ଭିଡ଼ିଓକେ ସମସ୍ତଙ୍କର ନିକେ ଟିକେ ପହଞ୍ଚୁ, ଆଉ ସମସ୍ତେ ଟିକେ ଜାଗୃତ ରେ ଭାଇ। ବ୍ଲକ୍ ଲେଭେଲରେ, ଡିଷ୍ଟ୍ରିକ୍ଟ ଲେଭେଲରେ ମିଟିଂସ୍ ମାନେ ହଉଛେ, କେହି ସବୁ ଡିଷ୍ଟ୍ରିକ୍ଟରେ କେହି ଆଟେଣ୍ଡ ନାଇଁ ହେବାର୍। ପ୍ରତ୍ୟେକ କେନ୍ ଡିଷ୍ଟ୍ରିକ୍ଟରେ 1000, କେନ୍ ଡିଷ୍ଟ୍ରିକ୍ଟରେ 1500, କେନ୍ ଡିଷ୍ଟ୍ରିକ୍ଟରେ 800, 700 ପିଲା ଜଏନ୍ କରିଛନ୍। 12 ଜଣ, 13 ଜଣ ମିଟିଂକେ ଯାଉଛ। ଯେତେବେଲେ ଆମର୍ ଟେଲିଗ୍ରାମ ଗ୍ରୁପରେ ଆମର୍ କାଣା କହେସନ୍, ଆମର୍ ଭିସି ଚାଲିଛେ, ସେ ସମୟରେ ଥିବ 500 ଜଣ କି 1000 ଜଣ, ଆଉ ଏକ୍ଟିଭ ଥିବେ 30 ଜଣ, 35 ଜଣ। ଏନ୍ତା ହେବା କେଁ? ଦରମା ପାଇଲା ବେଲେ ସମସ୍ତେ ପାଇବ ଭାଇ, ସମସ୍ତେ ଟିକେ ଆକ୍ଟିଭ ହୁଅ। ଆଉ ଅଧିକା କିଛି କହେନି ଭାଇ, ସମସ୍ତେ ଆକ୍ଟିଭ ହୁଅ। ନିଜର୍ ବ୍ଲକ ଲେଭେଲରେ ଯେନ୍ ଆମର୍ ସଂଗଠନ ହଉଛେ, ଡିଷ୍ଟ୍ରିକ୍ଟ ଲେଭେଲରେ ଯେନ୍ ସଂଗଠନ ହଉଛେ, ଆଉ ଷ୍ଟେଟ୍ ଲେଭେଲରେ ବି ଯେନ୍ ସଂଗଠନ ହଉଛେ, ସବୁ ସଂଗଠନ ଗୁଟେ। ସେଥିର୍ ଆମର୍ ସମସ୍ତଙ୍କର ଭାଗିଦାରିତା ରହେବାର୍ କଥା। ସମସ୍ତେ ଯୋଗଦାନ ଦିଅ ଭାଇ, ଆଉ ସମସ୍ତେ ନିଜର୍ ହକ୍‌ର ଲଢ଼େଇରେ ନିଜର୍ ବି ମାନେ କିଛି କଣ୍ଟ୍ରିବ୍ୟୁସନ୍ ରଖ। ହେତ୍କି ନ ଭାଇ, ଆଉ ସମସ୍ତେ ଖୁସ୍ ରହ। ମା ସମଲେଇଙ୍କର ଆଶୀର୍ବାଦ ସମସ୍ତଙ୍କର ଉପରେ ଅଛେ, ଆଉ ପ୍ରଭୁ ଜଗନ୍ନାଥଙ୍କର କୃପା ବି ସମସ୍ତଙ୍କର ଉପରେ ଅଛେ। ନିଶ୍ଚିତ ଭାବରେ ଆମର୍ ହକ୍‌ର ଲଢ଼େଇ ଆମେ ସମସ୍ତେ ଯଦି ମିଶିକିରି ଲଢ଼ମା ବେଲେ ନିଶ୍ଚୟ ଆମେ ଇ ସରକାର ଯେତେ ଠକାମି କରଲେ ବି ନା, ଆମେ ଆମର୍ ହକ୍‌କେ ଛିନିକିରି ଆନି ପାରମା। ଏତ୍କି ନ କହେମି, ରହୁଛେଁ। Thank you, thank you for watching. ବହୁତ ବହୁତ ଧନ୍ୟବାଦ। ଜୟ ଶିକ୍ଷକ ସଂଘ, ଜୟ ଶିକ୍ଷକ।